ହ୍ୟାଲୋ ଗାଇଜ୍, ସବକେ ମୋର୍ ନମସ୍କାର। ମୁଇଁ ଆପଣଙ୍କର ୟଶବନ୍ତ। ଆଜି ଆମେ ପ୍ରୋଗ୍ରାମ ଆସିଛୁଁ ବୋବୋମୁଣ୍ଡା। ବୋବୋମୁଣ୍ଡାରୁ ଆରୁ କେନ୍ ଗାଁ ଦା? କରଗାମାଲ ଯିମା। ଯେତେ ବି ମା ଶାରଦା ଫ୍ୟାନ୍ ଅଛ, ସବୁ ଆସବେ। ଆର୍ ଏବେ ଆମେ ଗାଧି କରି ଜଷ୍ଟ ବାହାରଲୁ ବନ୍ଧନୁ। ଏବେ ଆମର୍ ଗାଡ଼ି ପାଖକେ ଯାଉଛୁ। ଏବେ ଆମେ ଗେଟ୍ ପାଖେ ପହଞ୍ଚିଲୁ ଜଷ୍ଟ, ଦେଖ। ଏଟା ଦାଦା, ଦୁଲ୍ହା ବାପା, ଏଠି ସେ ଝିଅ। ଗେଟ୍ଟା କେନ୍ତା ଅଛେ କମେଣ୍ଟ କରିକି ଜଣାବ ସମସ୍ତେ। ଭିତରକେ ଯିମା, ଆମର ଗାଡ଼ି ସାୟଦ ସେ ବାଟେ ଲଗିଥିବା। କାଲି ଏନ ଆସିକି ଶୋଇଥିନୁ। ଆମର ଗାଡ଼ି ସେଠି ଏନ ଲାଗିଛେ, ଆମର ଗାଡ଼ିଟି। ଜାନିଛ? ଦେଖ ଆମର ଡେଞ୍ଜର ଲିସନ ବାଲା ସୋନୁ ନିଗମ, ଏଇଟା ମୋର ଭାଇ ଛୋଟୁ, ତାସ ପ୍ଲେୟର। ଆମର୍ ମୋଟୁ ଭାଇ ତ କିଛି ନାଇଁ, ବସିଛତ୍ ଖାଟେ ନା। ଆର୍ ଏଇଟା ଦେଖ। ହ୍ୟାଲୋ, ମା ଶାରଦା ମେଲୋଡି, ଆମେ ପ୍ରୋଗ୍ରାମ ଆଇଛୁ ଇଟା ଗୋଲାମୁଣ୍ଡା ପାଖେ। ନମସ୍କାର, ସବସ୍କ୍ରାଇବ କରବ ୟଶବନ୍ତ ଭାଇକେ। ଆମେ ମା ଶାରଦା ମେଲୋଡିର ଗୁଟେ ପିଲା, ଲିସନ ପ୍ଲେୟର। ଜୟ ହିନ୍ଦ, ଜୟ ଭାରତ, ଜୟ ଛତିଶଗଡ଼ କରି ଆମର। ଏଇଟା ବିଦିଶା ଦାଦା ମାନେ ଅଛନ୍, ମ୍ୟାନେଜର ଦା, ସବୁ ଜନ୍ ହେଲେ ଅଛନ୍, କଥା ବିଚାର ହଉଛନ୍ କେନ୍ତା କେନ୍ତା କରମୁ ବୋଲିକରି। ଏଇଟା ଆମର ସମିତି, ଆମର ଗାଡ଼ି ଲାଗଲାନ। ଆମର ବୋବା ଖୋଲିଛନ୍, ଡ୍ରାଇଭର ବୋବା ସାଉଣ୍ଡକେ। ପିଲାମାନେ ଆସିଲେ ବି ଗାଧି କରି ଆସିଲେ। ଏ ପିଲାମାନେ। ଚନ୍ଦନ ମାମୁ, ଆଜିର ଅପଡେଟ୍ ଗୋଟେ ଦିଅ। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଜି ଆମେ ଆସିଛୁ ଭରୁଆମୁଣ୍ଡା, ସିନାପାଲି, ନୂଆପଡ଼ା ଡିଷ୍ଟ୍ରିକ୍ଟ। ଆଜି ଆମର ପ୍ରୋଗ୍ରାମ ଅଛେ ମେଲୋଡି ପ୍ରୋଗ୍ରାମଟା ପରେ, ଯେନ୍ଟା କି ଆମେ ଏଇଟା ସେନ ଯିମା। ତ ଆଶା କରୁଛୁଁ ଆଜି ଆମର ପିଲାମାନେ ଯେନ୍ଟା ପୁରା ବବାଲ କରବେ, ପୁରା ଧୁମ୍ ମଚାବେ, ପୁରା ଧୁଇଲ ଛଣାବେ। ଏନ୍ତା କିଛି ଗୋଟେ ନେଇକରି ଆମେ ଆଜି ପୁରା ପ୍ରୋଗ୍ରାମ କରବାକେ ଆସିଛୁ। କାଣା କି ଇ ଏରିଆକେ ଆମେ ଫାର୍ଷ୍ଟ ଟାଇମ୍ ଆସିଛୁ, ଏଇର୍ ଲାଗି ଜଲବା ଦେଖାମା ଗାଇସ୍, ପୁରା ୟୋ ୟୋ, ପୁରା ବବାଲ। ତ ଦେଖମା ଗାଇସ୍, ବାଏ ବାଏ। ଅରୁଣ। ଆଜ୍ଞା। କିଛି ଅପଡେଟ୍। ମୋର୍ ଭାଇ ଚ୍ୟାନେଲକେ ସବସ୍କ୍ରାଇବ କର, ଲାଇକ୍ କର, ଫଲୋ କର ଭାଇ, ଫୁଲ୍ ସପୋର୍ଟ କର, ହେଲା। ଚ୍ୟାନେଲକେ ଲାଇକ୍ କର, ସବସ୍କ୍ରାଇବ କର, କମେଣ୍ଟ କର, ହେଲା, ସେୟାର ବି କର। ଏଇଟା ଆମର ଲିଟିଲ୍ ବାବୁ ମାନେ।